ହ୍ୟାଲୋ, ଜୁହାର୍ ସମସ୍ତଙ୍କେ। କେନ୍ତା ଅଛନ୍ ସଭେ? ଆମେ ଭଲ୍ ଅଛୁଁ। ଆଉ ଯେନ୍ତା କି ପଛର ଭିଡ଼ିଓରେ ଦେଖିଥିଲି, ମୋର୍ ଦାଦା ଆସିଥିଲା ଅଲିପ୍ସାକେ ନେବାର୍ ଲାଗି। ତ ଆମେ ହେଦିନ ମନ୍ଦିର୍ ସବୁ ବୁଲଲୁ ଆଉ ଆସିକିରି ରେଷ୍ଟ କରିକିରି, ଖାନା ପିନା କରିକିରି ରେଷ୍ଟ କଲୁ ଆଉ ଫେର୍ ବାହାରି ପଡ଼ିଥିଲୁ ମାଇନ୍ସ, ବକ୍ସାଇଟ୍ ମାଇନ୍ସ, ଯେନ୍ ଦାମନଯୋଡ଼ିର, ବୁଲବାର୍ ଲାଗି। ତ ଇଟା ଯାଉଛୁଁ, ରାସ୍ତାରେ ଭିଡ଼୍ ଅଛନ୍, କାଏଁଯେ କି ଏଖେନ୍ ଛୁଟି ହଉଛେ ସବୁ ଏମ୍ପ୍ଲୟି ୱାର୍କର୍ସ ଯେତ୍କି ପ୍ଲାଣ୍ଟ ଭିତରେ ଯେତ୍କି କାମ୍ କରସନ୍, ତ ହେଥିର୍ ଲାଗି ରୋଡ୍ ଟିକେ ଭିଡ଼୍ ଭାଡ଼୍ ଲାଗୁଛେ। ସଭେ ଏଖେନ୍ ଯାଉଛନ୍ ଘରକେ। ଆଉ ଦେଖ, ଇ ସାଇଡ୍ ଆଡ଼େ ଯେନ୍ ଦେଖା ହଉଛେ, ଟିକେ ଟିକେ ଜଣା ପଡୁଛେ କି ନି କେଜାନେ ଭିଡ଼ିଓରେ, ଆମେ ଯିମୁ ହେନେକେ। ତ ବାହାରି ପଡଲୁ, ଗୁଟେ ଗାଡ଼ିରେ ମୁଇଁ, କୃତିକ ଆଉ ତାର୍ ବାପା, ଆଉ ଗୁଟେରେ ଦାଦା ଆଉ ଅଲିପ୍ସା। କ୍ରିଷ୍ଣା ଆସିକିରି ଖାଇ ପିଇକିରି ଟିଉସନ୍ ପଲେଇ ଯାଇଥିଲା, ତାକେ ନେଇ ନେଇନ ଆମେ। ଆଗାଡ଼େ ଦେଖ, କେତେ ସୁନ୍ଦର ଭିଉ ପୁରା ଇ ପାହାଡ଼ ନା ଖାଲି। ଇଟା ଦାମନଯୋଡ଼ିରେ ଇଟା ହେନି ବହୁତ ବଢ଼ିଆ ଲାଗ୍ସି, ପୁରା ଗ୍ରୀନ୍ ଗ୍ରୀନ୍, ଯେନ୍ ଆଡ଼େ ଦେଖବ ପାହାଡ଼ ଆଉ ସୁନ୍ଦର। ଆଉ ବର୍ଷା ଦିନେ, ମାନେ ବର୍ଷା ବାଦଲ ଗୁରା ଯେନ୍ ଆସି ଆସି ପୁରା ପାହାଡ଼ ଉପରେ ଯେନ୍ ଥିସନ୍, ହ୍ୱାଇଟ୍ ହ୍ୱାଇଟ୍, ପୁରା ଏତେ ସୁନ୍ଦର ଲାଗ୍ସି ନି କହ। ଉପରକେ ଗଲେ ହେଟା ବି ଦେଖମା, କେନ୍ତା ପୁରା ପାଖୁନୁ, ଆମର୍ ପାଖୁନୁ ବାଦଲ ଗୁରା କେନ୍ତା ଯିବା, ସେଟା ବି ଦେଖମା। ତ ଦେଖ, ଆଗାଡ଼ି କେତେ ସୁନ୍ଦର ସୁନ୍ଦର ଭିଉ ଅଛେ, ସବୁ ଏନ୍ଜୟ କର। ଦେଖ, ଏଟା ବାଦଲ ଗୁରା କେନ୍ତା କେତେ ପାଖରୁ ଦୌଡୁଛନ୍। ଆମକେ ଭିଉ ପଏଣ୍ଟ ତକ୍ ବାଇକ୍‌ରେ ଏଲାଉ ନି ଥିଲା, ଯିବାର୍ ଲାଗି ନି ଦେଲେ, ତ ଆମକେ ଆମର୍ ଲାଗି ଗାଡ଼ି ମଗେଇଦେଲେ, ବୋଲେରୋଟେ। ତ ଇଥି ଆମେ ଗଲୁ ଭିଉ ପଏଣ୍ଟ ତକ୍। କାମ୍ ଚଲୁଥିଲା ଉପରେ, ଆଉ ଗାଡ଼ି ମାନେ ଲାଗିଥିଲା, ବଡ଼ ବଡ଼ ଗାଡ଼ି ଗୁରା, ତ ଉପରେ ବାଇକ୍ ଥି ଏଲାଉ ନି ଥାଇ। ଆଉ ସବକେ ବି ଏଲାଉ ନି ନ ଏନେ ବୁଲି ଆସବାର୍ ଲାଗି, ଆମର୍ CISF ବାଲା ମାନେ ଯାଇ ପାରସନ୍। ଆଉ ଭଲସେ ନି ଜାନି ମୁଇଁ, ବାକି କାହାକେ ଏଲାଉ ନି ନ ବୋଧେ ଉପରକେ। ଖାଲି ଗୁଟେ ଦିନ ଏଲାଉ ଥିସି, ସେଟା ହଉଛେ ବିଶ୍ୱକର୍ମା ପୂଜା। ବିଶ୍ୱକର୍ମା ପୂଜାରେ ଗାଁର ଇ ମାଥଲପୁର, ଭେଜାପୁର ଯେତ୍କି ଅଛେ ଆଖପାଖର ଗାଁର ଯାଇକିରି ଉପରେ ପୂଜା ଦେଖି ପାରବେ। ଆଗକେ ଆସୁଛେ ପୂଜା, ବିଶ୍ୱକର୍ମା ପୂଜା 17 ତାରିଖ, ତ ମୁଇଁ ସମସ୍ତଙ୍କେ ନେବି ବୁଲେଇ କାଜେ କେନ୍ତା ହେସି ମାଇନ୍ସ ଉପରେ ପୂଜା। ତ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର ଆଉ ମୋର୍ ସାଙ୍ଗେ ଯୁଡ଼ି ହେଇଥ, ବଢ଼ିଆ ବଢ଼ିଆ ଜାଗା ଇନର୍ ମୁଇଁ ଦେଖାବି। ଦେଖ ଗାଇସ୍, କେତେ ସୁନ୍ଦର ଭିଉ। ଇଟା ହଉଛେ ପଞ୍ଚପଟମାଲି ବକ୍ସାଇଟ୍ ମାଇନ୍ସ, ଦାମନଯୋଡ଼ି। ବିଶ୍ୱକର୍ମା ପୂଜା ଦିନ ଉପରେ ବହୁତ୍ ଜାଗା ପୂଜା ହେସି, ତିନ୍ ଚାର୍ ଜାଗା ପୂଜା ହେସି। ଆଉ ପ୍ରୋଗ୍ରାମରେ କାଁ କାଣା ହେସି, ତାନୁ ଖାନା ପିନା ବି ଦେସନ୍ ଯେତ୍କି ଲୋକ୍ ଯିସନ୍ ସବକେ। ଯେହେତୁ ସବକେ ଏଲାଉ ଥିସି, ସିକ୍ୟୁରିଟି ବି ପୁରା ଡବଲ୍ ହେଇଯିସି ପୁରା। ତଲନୁ ହିଁ ପୁରା ସିକ୍ୟୁରିଟି ଲାଗି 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 ପୁରା ସିଆଡ଼େ ଉପର୍ ଯାକର୍ ସିକ୍ୟୁରିଟି ଥିସି ହେଦିନ। କାଏଁଯେ କି 2009 କି 10, ମୁଇଁ ଭଲସେ ନି ଜାନି, ତ ହେବେଲେ ଆଟାକ୍ ହେଇଥିଲା, କେତେଟା CRPF ବାଲା ଶହୀଦ୍ ହେଇଯାଇଥିଲେ, ହେଥିର୍ ଲାଗି ସିକ୍ୟୁରିଟି ଏନେ ପୁରା ଫୁଲ୍ ଥିସି। କାଣା ଲଗେଇଛନ୍? ଆମେ ଆସିଛୁଁ ସେ ହେନୁ, ସେ ଧୂଆଁ ବାହାରୁଛେ ଦୁଇଟା ଯେ। ଆମେ ହେନୁ ଆସିଛୁଁ। ହେନେ ଅଛେ ଆମର୍ କ୍ୱାର୍ଟର। ଆମେ ବୁଲି ଆଇଛୁଁ ବକ୍ସାଇଟ୍ ମାଇନ୍ସ। ଇଟା ଅଲିପ୍ସା ଫଟୋ ଉଠଉଛେ କି ଭିଡିଓ ବନଉଛେ? ତ ଆପନେ ହେଲେ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲବା। ହଁ, ଗାଧବାର୍ ଲାଗି ଗାଧବୁ କେଁ? ଆଜିର୍, କାଲିର୍, ପରଦିନ ବର୍ଷା କେନ୍ତା ହେଇଛେ। ଏଟା ହଉଛେ ଦାମନଯୋଡ଼ି ଷ୍ଟେସନ୍। ଇଟା ହଉଛେ ନେକ୍ସଟ ଡେ। ଦାଦା ଅଲିପ୍ସା ଯାଉଥିଲେ ଘର୍, ତ ମୁଇଁ ଆଉ କ୍ରିଷ୍ଣା ଆସିଥିଲୁ ଛାଡ଼ବାର୍ ଲାଗି ଷ୍ଟେସନ୍କେ। କ୍ରିଷ୍ଣାର ଆଜ୍ ଟ୍ୟୁସନ୍ ଛୁଟି ଥିଲା, ଆଉ କୃତିକ୍କେ ଆମେ ଟ୍ୟୁସନ୍ ଛାଡ଼ିକିରି ଆସିଥିଲୁ, ତାର୍ ଟ୍ୟୁସନ୍ ଟାଇମ୍ ହେଇଯାଇଥିଲା। ଆଉ ଇ ଅଲିପ୍ସା ଯେନ୍ ପିନ୍ଧିଛେ ଟପ୍ଟା, ଇଟା ଦେଇଛନ୍ ଆମର୍ ସାମ୍ନା ଘରର୍ ଅଲିପ୍ସାର ବର୍ଥଡେରେ ଗିଫ୍ଟ। ଭଲ୍ ଫ୍ୟାମିଲିଟେ, ତାଙ୍କର୍ ବି ପୋଷ୍ଟିଂ ଆସ୍ଲାନ, ପଲାବେ। CRPFର ପ୍ରାୟ ଲୋକ୍ ଭଲ୍ ହିଁ ଥିସନ୍, ସବୁ ମସ୍ତ ମିଶସନ୍। ଇଆଡ଼େ ହେବା ଲେଖେ ଲାଗୁଛେ, ଆଡ଼େ ହେବା ଲେଖେ ଲାଗୁଛେ। ହାଁ? Sleeper, general bogie, general bogie. ଏଇଟା S1। ମୁଇଁ କହୁଥିଲି ନା, ଇଆଡ଼େ ଲାଗ୍ସି ବୋଲି। କିଛି ନି, ପହଞ୍ଚିଗଲା। ଯା, ଭଲ୍ ଭଲ୍ ଯିବୁ, ହାଁ? କାନ୍ଦୁଛେ କୃଷ୍ଣା, ଦେଖ। ଛାଡ଼ିଦେଲା। ବାଏ ବାଏ କରିଦେ। ପଲାଲେ। ହେଁ? କାଁ କହେଲୁ? ବୁଆରେ କ୍ରିକେଟ ଖେଲା। Very, very sad moment for us. तो गाइस, इतना खोल रहा है। କେନ୍ତା କେନ୍ତା ବଲେଇ ଯାଉଛନ୍ ଦେଖ ତ। ଟ୍ରେନ୍ ଭାଗିଦେଲା ର। ତମେ ଦେଖିପାରୁଥିବ, ଭାଗିଦେଲା। ଇ ଯେନ୍ ଜଗଦଲପୁରନୁ ରାଉରକେଲା ଟ୍ରେନ୍ ଅଛେ, AC ଅଛେ। ହେତ୍କି ଥିଲା ଆଜିର୍ ଭିଡିଓ। କେନ୍ତା ଲାଗଲା ବତାବ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଲାଇକ୍ କରବ, ସେୟାର କରବ, ଆଉ ଏନ୍ତା ଭଲ୍ ଭଲ୍ ଜାଗା ଦେଖବାର୍ ଲାଗି ମୋର୍ ସଙ୍ଗେ ଯୁଡ଼ି ହେଇଥିବ।